ହ୍ୟାଲୋ, ହାଇ ଏଭ୍ରିୱାନ୍, ସମସ୍ତଙ୍କୁ ମୋର ନମସ୍କାର। Welcome to ଆଜି ମୋର ପହଲା ନ୍ୟୁ ବ୍ଲଗ୍ରେ। ମୁଇଁ ଆଗରୁ ହେନ୍ତା କେବେ କେବେ ବ୍ଲଗ୍ ବନଉଥିଲି, ବାକି ଆଉ ନାଇଁ ବନାବାର, ଛାଡ଼ି ଦେଇଛେଁ। ହେଲେ ଆଜି ଗୁଟେ ଲେବର୍ କାମ କରୁଛେଁ, ସେଥିରେ ତାମାନେ ଗୁଟେ ବ୍ଲଗ୍ ବନେଇ ଦଉଛେଁ ଭେଜ୍ର। ଆଜି ଆମର୍ ଘର ଏଇଟା ନିଜେ ଆମେ ଆମର୍ ଇ ମେଟାଲିଂ କଲୁଁ, ମୋର୍ ସାନ ଭାଇ, ମୋର୍ ବୁଢ଼ୀ ଦିଦି ଆଉ ମୁଇଁ। ସେ ଧୁର୍ମସଲ ତୁଳିଛେ ହେଦେ, ଝାଡ଼େ ଲାଜେଇକିରି ପଲେଇ ଯାଇଛେ। ତ ଆଗକେ କେନ୍ତି କାଣା ଲେଖାନ୍ କରାହଉଛେ, ମୁଇଁ ସବୁ ଦେଖାମି ଏଇ ଭିଡ଼ିଓ ମାଧ୍ୟମରେ। ତ ସବୁ ଆପଣ ଜାଣିପାରବେ ଯେ ତାମାନେ କେନ୍ତି କାଣା ଏଇଟା ଆମର କରାହଉଛେ, ମେଟାଲିଂ ପଦର ଧୁର୍ମସରରେ କେନ୍ତି କାଣା ପିଡ଼ା ହଉଛେ। ପୁରା ଭିଡ଼ିଓ ଫାଷ୍ଟରୁ ପୁରା ଲାଷ୍ଟ ତକ୍ ବନି ରହୁନ୍ ଆଉ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାରଟେ କରୁନ୍ ଯେ ବହୁତ ଖୁସି ଲାଗ୍ବା ମତେ ବି କି ମୋର୍ ଭିଡ଼ିଓ ବନାବାର ଗୁଟେ ତାମାନେ ସବ୍ ଲୋକକର୍ ପାଖକେ ପହଞ୍ଚିଛେ ବୋଲିକିରି ମୁଇଁ ଭାବି ପାରମି। ତ ଆଗକେ ବନି ରହୁନ୍ ଭିଡ଼ିଓ, ସବୁ କିଛି ଜାନିପାରବେ ଭିଡ଼ିଓ ମାଧ୍ୟମରେ କେନ୍ତା କାଣା ହଉଛେ ବୋଲିକିରି। ଦେଖିପାରୁଥିବେ, ପୁରା ମେଟାଲ୍କେ ପୁରା ଭଲ୍ ହିସାବରେ ବିଛେଇ ଦେବେ। ତାପରେ ବିଛେଇ ସାରିଲା ପରେ ସବୁଆଡ଼େ ପାଣି ଦେଇଦେବେ। ଦିଦି ଘରେ ପାଣି ଦଉଛନ୍ ଏଇଟା। ତାପରେ ଆମେ ବାଲି ଆଉ ସିମେଣ୍ଟକେ ମିକ୍ସ କରିଦେମା। ବାଲି ଆମେ ଆଠଟା ପ୍ଲସ୍ ଦେଇନୁ ଆଉ ସିମେଣ୍ଟ ଅଧା ବସ୍ତା। ତାପରେ ତାକେ ଭଲ୍ ହିସାବରେ ପୁରା ମିକ୍ସ କରିଦେମା, ଯେନ୍ତାକି ପୁରା ସବୁ ପୁରା ମିକ୍ସ ହେଇଯିବା। अच्छा, ठीक है। ଏଇଟା ମିକ୍ସ ହେଲା ପରେ ସବୁଆଡ଼େ ଟିକେ ଗୁଣ୍ଡ ଗୁଡ଼ି ହେଇଯାଉଛି, ମୁଇଁ ଝାଡ଼ୁ ମାରି ଦଉଛେଁ। ତାପରେ ପୁରା ଢୁକବାର ତକ୍ ମରା ହୁଏ। ଟିକେ ଟିକେ। ଧୁର୍ମସଲକେ ପିଡ଼ିଥିଲା ସାଙ୍ଗେ। ତାପରେ ପୁରା ପାଣି ଦେଇଦେବେ ସବୁଆଡ଼େ। ସବୁଆଡ଼େ ଝିଣ୍ଟ ନା। ପାଣି ପୁରା ସବୁଆଡ଼େ ପୁରା। ହଁ। ହଁ, ମାଡ଼ ପୁରା ଦୁଲକେଇ ଯାଉ। ପାଣି ସବୁଆଡ଼େ ପୁରା ଏନ୍ତା ପିଡ଼ବେ, ପୁରା ମଜବୁତ ହିସାବରେ, ଯେନ୍ତାକି ନାଇଁ ଉଠେ ମେଟାଲଟା, ପୁରା ବସିକି ରହେବା। मजा आया और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ତାପରେ ଏନ୍ତା ସବୁଆଡ଼େ ପାଣି ଦେଇଦେଲା ପରେ ପୁରା ବହୁତଟେ ପାଣି ଦେଇଦେବେ, ସଫିସିଏଣ୍ଟ ପାଣି, ଯେନ୍ତା ଦବ୍ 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 ସବୁଆଡ଼େ ପୁରା କରିଦେବା। ପାଣି ପୁରା ବାହାରି ପଡ଼ୁଥିବା ଯେନ୍ତା, ହେନ୍ତା ଟାଇପ୍ର ପୁରା ପାଣି ଦେବେ। ପାଣିର କମଜୋରି ନାଇଁ କରବେ। କମ୍ କମ୍ ଆନ୍, କମ୍ କମ୍। ପାଣି ଦେଇ ସାରିଲା ପରେ ତାପରେ ସିମେଣ୍ଟ ଆନିକିରି ଏଥର ଗୁଟେ କନରୁ ପୁରା ରୁକ୍ତେ ଆନବେ, ପୁରା ସାଇଜ୍ ହିସାବରେ। ଧାଡ଼ିକେ ଲମ୍ବା କରିକି। ଆମର ସମିତ ଇଟା ସିମେଣ୍ଟ ରୁକୁଛେ। ହଁ। ହେଲା, କନେ ରୁକି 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 ଆନଛେ ଗଲେ ଗଲେ ଏଇଟା। ତାପରେ ସିମେଣ୍ଟ ରୁକା ହେଲା ଏଇଟା ପୁରା କନରେ। ତାପରେ ଆପଣଙ୍କର ପାଖେ ଜାଣା ବିଲ୍ ଥିବା, କହ୍ନି କି କାଣା ଗୁଟେ ଏନ୍ତା ବାହାର କରିଦେବେ। କହ୍ନିଟେ ହେଲା ପରେ ଏଥର ସିମେଣ୍ଟକେ ପୁରା ସବୁଆଡ଼େ ସାଇଡ୍ ପୁରା ସାଇଜରେ ବି ପୁରା ଇଏ କରବେ। ପୁରା ସବୁଆଡ଼େ ସାଇଜରେ ଦେବେ ସିମେଣ୍ଟକେ। ପୁରା ସବୁଆଡ଼େ ସିମେଣ୍ଟ ରୁକିଦେବେ ପୁରା ସାଇଜରେ, କେନ୍ସି ଆଡ଼େ ତାମାନେ କମ୍ ନା କରବେ, ପୁରା ସାଇଜ କରିଦେବେ। ପୁରା ସବୁଆଡ଼େ ଯେନ୍ତା ଚପଟ ଦିଶୁଥିବା। ଭଲସେ ପୁରା ସବୁଆଡ଼େ ଦେଖିବେ ଦୁଇ ତିନି ଥର ପାରକେ, କେନେ ଅଧିକା ହେଇଥିଲେ ବି ସେନୁ ତାମାନେ ଇଏ କରିବେ। ଦେଖିପାରୁଥିବେ, ମୁଇଁ କେନ୍ତା ଏଇଟା କରୁନି ଏନ୍ତା, ଆମର ନିଜର ଘର ଏଇଟା। अच्छा, ठीक है। କରି ସାରିଲା ପରେ ପୁରା ସବୁଆଡ଼େ ପୁରା ପାଣି ଦେଇଦେବେ ତାର ଉପରେ, ସିମେଣ୍ଟର ଉପରେ ପାଣି ଦେଇ ସାରିଲା ପରେ ଏଥର ଧୁର୍ମସଲକେ ଏଥର ମାଡ଼ ଦେବେ। ଏଥର ମୁଇଁ ଯେନ୍ଟା ପିଡୁଛି, ଏଟାକେ ଧୁର୍ମସଲ ଆମେ କହେସୁଁ। ତମର ଆଡ଼େ ତମେ କାଁ କହେସ ଯେ ଆମେ ନାଇଁ ଜାନି, ତମେ କମେଣ୍ଟ କର ଯେ ସଭେ ଜାନିପାରବେ। ତ ଏନ୍ତା ପୁରା ସବୁଆଡ଼େ ଏନ୍ତା ଏଥର ପିଟବେ। ସବୁଆଡ଼େ ପୁରା ଚାରି ତକ ପୁରା ଏନ୍ତା ପାଣି ପୁରା ଭିଜେଇ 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 ଏଥର ପିଟବେ, ବସିଯିବା। ଆଉ ବସଲା ପରେ ଏଥର ତାର ସିମେଣ୍ଟ ପାଣିଟା ଏଥର ବାହାରକେ ବାହାରବା। ଫାଇନାଲି କାମ ସରିଗଲାନ। ମୁଇଁ ଆପଣମାନଙ୍କୁ ଦେଖେଇଦେମି ଟିକେ। ଏଇଟା ବହୁତ ଖରା ହେଲା ଯେ ପଙ୍ଖା ଥି ଟିକେ ରେଷ୍ଟ କରୁଥିଲି। ଏବେ ଦେଖେଇଦେମି। अच्छा, ठीक है। ଫାଇନାଲି ପୁରା ଘର ପୁରା ଇଏ ହେଇଗଲା, ପୁରା ମେଟାଲିଂ ହେଇଗଲା। ଆପଣମାନେ ବି ଏନ୍ତା କରିକିରି ପୁରା ଭିଡ଼ିଓକେ ସପୋର୍ଟ କରୁନ୍ ଆଉ ଏନ୍ତା କରୁନ୍, ସବୁଆଡ଼େ ପୁରା ଭଲସେ ଏଥର ମାଡ଼ ଦେବେ, ହେଇଯିବ।